ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି ଗୁଟେ ନୂଆ ଆଉ ଭିନ୍ନ ପ୍ରସଙ୍ଗ ନେଇକିରି। ଯେନ୍ତା ଆପଣମାନେ ଜାଣିଛନ୍ ଯେ ମୁଇଁ ସବୁବେଲେ ସେ ସବୁ ପ୍ରସଙ୍ଗ ନେଇକିରି ଆଏସି, ଯେନ୍ଟା କି ମୁଖ୍ୟ ଧାରାର ଖବର କାଗଜ ହଉ କି ମୁଖ୍ୟ ଧାରାର ନ୍ୟୁଜ୍ ଚ୍ୟାନେଲ୍ ହଉ କି ମୁଖ୍ୟ ଧାରାର ମିଡ଼ିଆ ଯେନ୍ଟା ଆପଣମାନେ କହୁଛନ୍, ସେ ଖବରର ଉଚିତ ବିଶ୍ଳେଷଣ ନି ଦିଅନ୍, ସେ ପ୍ରକାର ଖବର ମୁଇଁ ଆପଣମାନଙ୍କର ସାମ୍ନାଥି ନେଇକିରି ଆଏସି। ଆଉ ଆଜ୍ ଫେର୍ ଗୁଟେ ହେନ୍ତା ଖବର ଆପଣମାନଙ୍କର ସାମ୍ନାଥି ନେଇକିରି ଆଇଛେଁ। ଦର୍ଶକ ବନ୍ଧୁ, ଆମେ ଯେତେ ଦିନୁ ଦେଖୁଛୁଁ ଯେ ମାନେ ସରକାର ଯେତେ ଚେଷ୍ଟା କରଲେ ବି ଇ ଯେନ୍ ଆମର୍ ସ୍ୱାସ୍ଥ୍ୟ ସେବା ଅଛେ, ତାକେ ସୁଧରେଇକେ ଯେ ବହୁତ ଚେଷ୍ଟା କରୁଛନ୍। ନିଶ୍ଚିତ ଭାବରେ ବହୁତ ପୂର୍ବ ଦିନ ଅପେକ୍ଷା, ଅତୀତ ଅପେକ୍ଷା ବହୁତ ସୁଧରିଛେ ଏଖେନ୍ ଯାଏ। କିନ୍ତୁ ଦର୍ଶକ ବନ୍ଧୁ, ଏଖେନ୍ ବି ମାନେ ବହୁତ ଲୋକ୍ ମାନେ ସ୍ୱାସ୍ଥ୍ୟ ସେବାନୁ ବଞ୍ଚିତ ହଉଛନ୍, ଏଥିରେ କୌଣସି ଦୋରାୟ ନିନ। ମାନେ ହେନ୍ତା ନିନ ଯେ ଏଥି ସରକାରର ଦୋଷ ଅଛେ, କିନ୍ତୁ ନିଶ୍ଚିତ ଭାବରେ ଯେନ୍ତା ମୁଇଁ କହେସିଁ, ତଳ ସ୍ତରର ଲୋକ୍ ଯେନ୍ ମାନେ ଅଛନ୍, କର୍ମଚାରୀ ଯେନ୍ ମାନେ ଅଛନ୍, ତାଙ୍କର୍ ମନମୁଖୀ କାର୍ଯ୍ୟ ଲାଗି ସାଧାରଣ ଲୋକ୍ ସ୍ୱାସ୍ଥ୍ୟ ସେବାନୁ ନିଶ୍ଚିତ ଭାବରେ ବଞ୍ଚିତ ହଉଛେ। ଆଉ ଅନ୍ୟ ପକ୍ଷରେ କହିବା କାଜେ ଯଦି ଆମେ ଯିମା, ହେଲେ ନିଶ୍ଚିତ ଭାବରେ ଯେନ୍ ସରକାର ଏଖେନ୍ ଯେନ୍ ଠିକା କର୍ମଚାରୀ ଯେନ୍ ସିଷ୍ଟମ୍ ଲଗେଇଛନ୍, ଯେନ୍ ଠିକାରେ ବିଭିନ୍ନ ପ୍ରୋଜେକ୍ଟ ଆଉ ପ୍ରକଳ୍ପ ସବୁ ସ୍ୱାସ୍ଥ୍ୟ ସେବାରେ ହଉ କି ଅନ୍ୟ ଯେନ୍ ଜିନିଷ୍ ସବୁ ସେବା ଚାଲିଛେ, ସେଥିରେ ଯେନ୍ ପ୍ରାଇଭେଟାଇଜେସନ୍ କରୁଛନ୍, ନିଶ୍ଚିତ ଭାବରେ ସେଥିର୍ ଲାଭଟା ସବୁବେଲେ ମାନେ ଘରୋଇ ସଂସ୍ଥା ପାଉଛେ ଆଉ ହଇରାଣ ହଉଛନ୍ ସାଧାରଣ ଲୋକ୍। ନିଶ୍ଚିତ ଭାବରେ ଆଜ୍ ଏନ୍ତା ଗୁଟେ ବିଷୟବସ୍ତୁ ଉପରେ କଥା ହେମା। ଦର୍ଶକ ବନ୍ଧୁ, କାଏଲ୍ ଯେନ୍ତା ଆପଣମାନେ ବିଭିନ୍ନ ଖବର କାଗଜରେ ପଢ଼ିଥିବେ ଯେ ଗୁଟେ ଦୁସରା ରାଜ୍ୟର ଲୋକର ଗୁଟେ ଆକ୍ସିଡେଣ୍ଟ ହେଇଥିଲା, ଆଉ ସେ 3 ଦିନ 4 ଦିନ ହସ୍ପିଟାଲ ଥି ପଡ଼ିଥିଲେ ବି ମାନେ ସେ ତାର୍ ସେବା ଶୁଶ୍ରୂଷା ନି ହେଲା। ହସ୍ପିଟାଲ ଥି ଆଡମିଟ୍ କରାଯାଇଥିଲା, ନିଶ୍ଚିତ ଭାବରେ ସତ୍ କଥା ଏ, କିନ୍ତୁ ସେ ଲୋକର ଗୋଡ଼ର ହାଡ଼ ଭାଙ୍ଗି ଯାଇଥିଲା ଆଉ ସେଟାକେ ବି ଜୁଡ଼ା ଯାଇ ନି ପାରେ। ବେଲେ ମୋର୍ ଇନେ ପ୍ରଶ୍ନ ଅଛେ ଦର୍ଶକ ବନ୍ଧୁ, ଯେ ସେ ଯେନ୍ ଲୋକର ହାଡ଼ ଭାଙ୍ଗି ଯାଇଥିଲା, ତାକେ ଜୁଡ଼ବାର ମାନେ ସକ୍ଷମ ନିନ କାଏ ଆମର୍ ସୁନ୍ଦରଗଡ଼ ହସ୍ପିଟାଲ? ଦେଖୁନ୍, ମାନେ ଇନେ ଅର୍ଥୋପେଡିକ୍ ନିନ କାଏ? ମୁଇଁ ତ ସେଟା ପଚରିକେ ଚାହୁଁଛେ ଯେନ୍ ଆମର୍ ଜିଲ୍ଲା ମୁଖ୍ୟ ଚିକିତ୍ସାଧିକାରୀ ମହୋଦୟକେ, ତାର୍ ସାଙ୍ଗେ ସାଙ୍ଗେ ଜିଲ୍ଲାପାଳ, ତାର୍ ସାଙ୍ଗେ ସାଙ୍ଗେ ଯେନ୍ ଆମର୍ MP, MLA ଅଛନ୍, ସେମାନକେ ବି ସେଇ କ୍ୱେଶ୍ଚନଟା କରୁଛେଁ। ସରକାର ତ ସବୁ ସ୍ୱାସ୍ଥ୍ୟ ସେବା ଦଉଛନ୍ କହିକିରି ନିଶ୍ଚିତ ଭାବରେ କହୁଛନ୍, ଆଉ ଅନେକ ମାତ୍ରାରେ ସେଟାକେ ଦେଖିକେ ଯେ ବି ମିଲୁଛେ। କିନ୍ତୁ ସରକାରକେ ଇ ବଦନାମ କରଲା ବାଗିର୍ କଥା କେତେଟା ଯେନ୍ତେବେଲେ ସାମ୍ନାଥି ଆଏସି, ବେଲେ ନିଶ୍ଚିତ ଭାବରେ ତାର୍ ଲାଗି ଦୋଷୀ କିଏ ଆମକେ ଖୁଜି ପଡ଼ବା। ନିଶ୍ଚିତ ଭାବରେ ସରକାର ବି ଜାନବାର କଥା, ପ୍ରଶାସନ ବି ଜାନବାର କଥା ଯେ କେନ୍ତା ଘଟଣାମାନ ଘଟୁଛେ। କେତେବେଲେ ଆପଣମାନେ ଦେଖୁଥିବେ ଦର୍ଶକ ବନ୍ଧୁ, ଯେ ସାଧାରଣ ଲୋକ୍ ଗୁଟେ ଯେତେବେଲେ ତାଙ୍କର ଘରର ଲୋକ୍ ମରି ଯାଉଛନ୍, ତାଙ୍କେ ଉଚିତ ସମ୍ମାନ ନି ମିଲୁଛେ ସେ ଶବକେ। ଅନେକ ସମୟରେ ଆପଣ ଦେଖୁଥିବେ ଦର୍ଶକ ବନ୍ଧୁ, ଯେ ଶବ ବାହକ ଗାଡ଼ି ନି ମିଲୁଛେ, ମାନେ ସେ ଗୁଟେ ଶବକେ। ଇଟା ବି ଅନେକ ସମୟରେ ଆପଣମାନଙ୍କର ସାମ୍ନାଥି ଆସିଛେ ବିଭିନ୍ନ ମାଧ୍ୟମରେ, ମୁଇଁ ବି ଆପଣଙ୍କ ସାମ୍ନାଥି ସେ କଥା ନେଇକିରି ଆଇଛେ। ହେନ୍ତା ଅନେକ କଥା ଆଇଛେ ଦର୍ଶକ ବନ୍ଧୁ। ଗୁଟେ ପଟେ ତ ଆପଣଙ୍କର ଦେଖୁନ୍, ଗୁଟେ ଲୋକ୍ 4 ଦିନ ପଡ଼ଲେ ବି ମାନେ ତାକେ ସ୍ୱାସ୍ଥ୍ୟ ସେବା ନି ମିଲବା, ତାଙ୍କର ଘରର ଲୋକ୍ ପଛେ ତାକେ ନେଇକିରି ବାହାରକେ ଯାଉଛନ୍। ଅନ୍ୟ ପଟେ ଆପଣଙ୍କର ଶବବାହକ ଗାଡ଼ି ନି ମିଲବା, ଶବବାହକ ଗାଡ଼ି ଠିଆ ହେଇକିରି ବି। ଆଉ ଶବବାହକ ଗାଡ଼ିର କଥା କହିଲେ ଦର୍ଶକ ବନ୍ଧୁ, ଆଉ ଗୁଟେ କଥା ଆମେ ନିଶ୍ଚିତ ଭାବରେ କହେମା। ଦେଖୁନ୍, ଏଖେନ୍ ଯେନ୍ MOU ସବୁ ଚାଲୁଛେ, ମୋବାଇଲ ଯେନ୍ ମେଡିକାଲ ୟୁନିଟ୍ ସବୁ ଚାଲୁଛେ, ସେ ଜିନିଷ୍ ଗୁରା ଯେନ୍ ଆପଣ ଦେଖବେ, ଯେନ୍ଟା କି ଗାଁ ଗାଁକେ ଯାଉଛେ, MMU କହୁଛନ୍, ଗାଁ ଗାଁକେ ଯାଉଛେ, ସେନେ ସ୍ୱାସ୍ଥ୍ୟ ସେବା ଦେଇକା ଯେ ଗୁଟେ ଗାଡ଼ିରେ ସେ ସବୁ ସରଞ୍ଜାମ ଥିସି, ଡକ୍ଟର ବି ଥିସନ୍, ଗାଁ ଗାଁ ଯାଇକିରି ଯେନେ ହସ୍ପିଟାଲ ନେଇନ, ସେନେ ସ୍ୱାସ୍ଥ୍ୟ ସେବା ଯୋଗା ଯିସି। ସେଟାକେ ସରକାର ଏଖେନ୍ ପ୍ରାଇଭେଟାଇଜେସନ୍ କରିଦେଇଛନ୍। ଆଉ ନିଶ୍ଚିତ ଭାବରେ ମୁଇଁ DPM ମହୋଦୟଙ୍କ ସହିତ କଥା ହେଲି ଯେ ସେଟା ପ୍ରାଇଭେଟାଇଜେସନ୍ ଚାଲିଛେ ଆଉ MMU ଟା ଏଖେନ୍ ଯେନ୍ କ୍ୟାମ୍ପ ନାମକ ସଂସ୍ଥା ସେ ତାର ଅଣ୍ଡର ଥି ନେଇଛେ ଆଉ ସେ MMU ଟା ଚଲାବା। ସେ ତାର ଡକ୍ଟର, ସେ ତାର ଗାଡ଼ିର ଡ୍ରାଇଭର, ସେ ତାର ଗାଡ଼ି ସବୁ ରହେବେ, ନର୍ସ ସେ ତାର ରହେବେ। ନିଶ୍ଚିତ ଭାବରେ ଆପଣଙ୍କୁ ମୁଇଁ ଆଗରୁ ବି କହିଛେଁ ଦର୍ଶକ ବନ୍ଧୁ, ଯେ ଯେନ୍ କ୍ୟାମ୍ପ ସଂସ୍ଥା ଆଗରୁ କେନ୍ତା କରିଛେ, ଯେନ୍ତା କି ଆମ୍ବୁଲାନ୍ସ ଡ୍ରାଇଭର ମାନକେ ଦରମା ନି ଦଉଥିଲା, ଆଉ ଜାନି ବୁଝିକିରି ମଝି ମଝିରେ ଡ୍ରାଇଭର ମାନକେ ବସେଇକିରି ନୂଆ ଡ୍ରାଇଭର ରଖୁଥିଲା, ଆଉ ତାଙ୍କରନୁ 20 ନୁ 30,000 ଟଙ୍କା ନଉଥିଲା। ଆପଣ ଫୋନ୍ ମାଧ୍ୟମରେ ଶୁଣୁଥିବେ, ମାନେ ତାଙ୍କର ଚାକିରି ରିନ୍ୟୁଆଲ ନାଁରେ ତାଙ୍କରନୁ ପଇସା ମାଗୁଥିଲା, ଗୁଟେ ମ୍ୟାଡ଼ାମ ମାଗୁଥିଲେ। ଆପଣ ନିଶ୍ଚିତ ଭାବରେ ଶୁଣିଥିବେ ସେ ସାଉଣ୍ଡକେ ମୁଇଁ ଆପଣଙ୍କର ସାମ୍ନାରେ ରଖିଥିଲି, ତାଙ୍କର ଭଏସକେ। ନିଶ୍ଚିତ ଭାବରେ ସେ କ୍ୟାମ୍ପ ସଂସ୍ଥାକେ ଫେର୍ ସରକାର ଏନଗେଜ କରିଛନ୍ ହଉ କି ପ୍ରଶାସନ ଏନଗେଜ କରିଛେ ଯେ ମାନେ ସେ MMU ଟା ସେମାନେ ଚଲାବେ କହିକିରି। କିନ୍ତୁ MMU ର କଥା ଇଥିର୍ ଲାଗି ମୁଇଁ କହୁଛେଁ ଦର୍ଶକ ବନ୍ଧୁ, କିଛି ଦିନ ଆଗରୁ ଯେନ୍ ମାନେ ଶବବାହକ ଗାଡ଼ି ଚଲଉଥିଲା ଇ କ୍ୟାମ୍ପ ସଂସ୍ଥା, ସେ ସେ ଶବବାହକ ଗାଡ଼ିର ପରିଚାଳନା ଦାୟିତ୍ୱ ZHL କହିକିରି ଗୁଟେ ସଂସ୍ଥା ନେଲା ବାଦ ଯେନ୍ ଏ କ୍ୟାମ୍ପ ପାଖେ ଯେନ୍ ଶବବାହକ ଗାଡ଼ି ଥିଲା, ଶବବାହକ ଗାଡ଼ିକେ ମାନେ MMUରେ ପରିବର୍ତ୍ତନ କରାଗଲା। ନିଶ୍ଚିତ ଭାବରେ ଇଟା ସରକାରୀ ହିସାବରେ ରାଇଟ୍ ଥାଇପାରେ, ଆପଣ ବି ହୁଏତ କହୁନ୍ ଯେ ଠିକ୍ ଥାଏ କି ଭୁଲ୍ ଆଏ, କିନ୍ତୁ ମୋର୍ ହିସାବରେ ଶବବାହକ ଗାଡ଼ିକେ ଯେହେତୁ MMU ରୂପେ କନଭର୍ଟ କରିଛନ୍, ମୋର୍ ଦାୟିତ୍ୱ ହେଲା ମୁଇଁ ଆପଣକେ ସାମ୍ନାଥି ଆନିକିରି ରଖିଦେଲି କଥାଟା ଯେ ଇତାର ସତ୍ୟାସତ୍ୟ କାଣା ଆପଣମାନେ ବୁଝୁନ୍ ଯେ ଶବବାହକ ଗାଡ଼ିକେ ପରବର୍ତ୍ତୀ ସମୟରେ MMU ବନା ହେଇଛେ। ଆପଣ ଦେଖୁନ୍ ଦର୍ଶକ ବନ୍ଧୁ, ଅନେକ ଜାଗାରେ ମାନେ ବିଭିନ୍ନ ନିୟମ କାନୁନ ଖାଲି ମାନେ କେନ୍ତା ଘରୋଇ ସଂସ୍ଥା ପୁଷି ହେବେ ତାଙ୍କର୍ ଲାଗି କରାଯାଉଛେ। ଦେଖୁନ୍, ସେଟା ଯେତେବେଲେ ମୁଇଁ DPMକେ ଯାଇକିରି ପଚରାଲି, DPM କହେଲେ ଯେ ଆମେ କ୍ରାଇଟେରିଆ କରିଥିଲୁ ଯେ MMU ଲାଗି ଯେନ୍ ଗାଡ଼ି 3 ବର୍ଷର ଭିତରର ଗାଡ଼ି, ମାନେ 3 ବର୍ଷର ଭିତରର ଗାଡ଼ିକେ ଆମେ ନେଇ ପାରମୁ, ଆଉ ସେଟା 3 ବରଷ ଚାଲବା କହିକିରି ସେ ଚୁକ୍ତି କରାହେଇଛେ। ସେ ହିସାବରେ ସେ ଗାଡ଼ି ସବୁ 3 ବରଷର ଭିତରର ଆଏ କହିକିରି ଆମେ ସେଟାକେ ମେ ବି ନେଇ ପାରୁଁ କହିକିରି କହୁଛନ୍। ନେଇ ପାରୁଁ କହିଲେ କାଣା, ଆପଣ ଯେନ୍ତା ଭିଜୁଆଲରେ ଦେଖବେ, ସେଟା ତ ରେଡି ହେଇକିରି ଆଇଯାଇଛେ MMU ବନିକିରି। ନିଶ୍ଚିତ ଭାବରେ ଆଗାମୀ ଦିନ ସେଟା MMU ହେଇକିରି ଚାଲବା। କିନ୍ତୁ କଥା ଇଟା ଅଛି ଯେ ଖାଲି ସେ କ୍ୟାମ୍ପ ସଂସ୍ଥାର ସୁବିଧା ଲାଗି ଆପଣମାନେ 3 ବର୍ଷିଆ କ୍ରାଇଟେରିଆ କଲେ, ସେଟା ରାଜ୍ୟ ସରକାର ହଉ କି ଆମର ସ୍ଥାନୀୟ ପ୍ରଶାସନ ହଉ, ଦେଖୁନ୍, ଯେତେବେଲେ ନୂଆ ଗୁଟେ ୟୁନିଟ୍ଟେ ହେବା, ନିଶ୍ଚିତ ଭାବରେ ମାନେ ନୂଆ ଗାଡ଼ି ହେବାର କଥା ମୋର୍ ହିସାବରେ। ଆପଣ କାଣା ଭାବୁଛନ୍ ସେଟା ଦୁସରା କଥା, ଆଉ ମୋର୍ ହିସାବରେ ତ ନୂଆ ଗାଡ଼ି ହେବାର କଥା। ସରକାର ନେ ଏତ୍କି ପଇସା ଅଛି, ନିଶ୍ଚିତ ଭାବରେ ତାନୁ ଆମର୍ DMF fund ନୁ ବି ପଇସା ଲାଗିଥାଇପାରେ, କାଏଁ ଯେ ବିଭିନ୍ନ ଆମ୍ବୁଲାନ୍ସ ଆମର୍ DMF ପଇସାରେ ଚାଲୁଛେ। ନିଶ୍ଚିତ ଭାବରେ ଇଟା ଗୁଟେ ସଂସ୍ଥା ଯେହେତୁ ପଇସା ଲଗେଇଛେ, ଗାଡ଼ି ଘୋଡ଼ା କିଣିଛେ, ତାଙ୍କର୍ ଗାଡ଼ି ଘୋଡ଼ା କେନ୍ତା ଚଲାମା ଆଗାମୀ ଦିନରେ, ସେଟାକେ ହେଥିର୍ ଲାଗି 3 ବର୍ଷିଆ କ୍ରାଇଟେରିଆ କରିଦେଲେ। ଆଗାମୀ ଦିନରେ ସେଟା ଫେର୍ 6 ବର୍ଷିଆ କ୍ରାଇଟେରିଆ କରି ଦିଆଯିବା, ଆଉ ସେ ଘରୋଇ ସଂସ୍ଥାକେ ହିଁ ସେ ଦାୟିତ୍ୱ ଦିଆଯିବା। କେହି ନୂଆ ସଂସ୍ଥା ପରିଚାଳନା ଦାୟିତ୍ୱ ନେଇ ନି ପାରନ୍। ଏନ୍ତା ସବୁ ଠିକା ସଂସ୍ଥା ଲାଗି କ୍ରାଇଟେରିଆ ସବୁ କରାହେସି ଯେ ସେଥିରେ ନୂଆ ଲୋକ୍ ୟା ନୂଆ ସଂସ୍ଥା ସେ ମାର୍କେଟକେ ଆସି ନି ପାରେ, ଆଉ ସେ ସେବା ଯୋଗେଇ କାଜେ ଟେଣ୍ଡର ଆହ୍ୱାନ କରି ନି ପାରେ। ସେଟା ଆପଣମାନେ ପୌରପାଳିକାରେ କଚରା ପରିଚାଳନା କଥା ହଉ, ଯେନ୍ତାକି ଆପଣଙ୍କର ଯିଏ ମାନେ ଘର ଘର ଯାଇକରି କଚରା ଉଠଉଛନ୍, ତାଙ୍କର୍ ଲାଗି ଯେତେବେଲେ ଟେଣ୍ଡର କରାଯାଉଛେ, ଯେନ୍ତା ତାଙ୍କର୍ ଲୋକ୍ ପାଏବା, ଯେନ୍ତା ସରକାର ଯାହାକେ ଆଶୀର୍ବାଦ ଦେଇଥିବେ, ସେ ଲୋକ୍ ଯେନ୍ତା ପାଏବା, ସେ ପ୍ରକାର ଲୋକକେ ମାନେ ଟେଣ୍ଡର ଦିଆଯିବା କହିକରି ତାଙ୍କର୍ ଲାଗି ସୁବିଧାଜନକ ସବୁ ଟର୍ମ ଆଣ୍ଡ କଣ୍ଡିସନ ରଖାଯାଇସି। ହେନ୍ତା ଇଟା ଲାଗି ବି ହେନ୍ତା ସୁବିଧାଜନକ ଟର୍ମ ଆଣ୍ଡ କଣ୍ଡିସନ ରଖାଯାଇଥିବା କହିକରି ମୋର୍ ଅନୁମାନ ହଉଛେ। କାଏଁଯେ କି ଆପଣ ଦେଖୁନ୍, ଯେତେବେଲେ ନୂଆ ଜିନିଷ୍ ହେନ୍ତା ହଉଛେ, ସେତେବେଲେ ନିଶ୍ଚିତ ଭାବରେ ସରକାର କହୁଛନ୍ ଯେ ଆପଣମାନଙ୍କର ଏକ୍ସପିରିଏନ୍ସ ଥିବାର କଥା। ନିଶ୍ଚିତ ଭାବରେ ଯଦି ବେଲେ ଏକ୍ସପିରିଏନ୍ସ ଥିବାର କଥା ବେଲେ ଯିଏ କରୁଥିବା ସେ ହିଁ କରୁଥିବା। ନୂଆ ଲୋକ୍ ତ ଫିଲ୍ଡ ଥି ଆସି ନି ପାରେ, ତାର ଏକ୍ସପିରିଏନ୍ସ ହେବା କେନ୍ତା? ତାକେ ତ ଆପଣମାନେ ଦିଅନ୍ତ ହିଁ ନି, କାଏଁଯେ କି ତାର ଏକ୍ସପିରିଏନ୍ସ ନି ନ କହିକରି ହେଲେ ନିଶ୍ଚିତ ଭାବରେ ନୂଆ ଖିଲାଡ଼ି ଆଉ ସେ ଫିଲ୍ଡ ଥି ନି ଆସେ, ୟା ନୂଆ ସଂସ୍ଥା ଯଦି ଆମେ କହିକେ ଯିମା, ସେ ଫିଲ୍ଡ ଥି ନି ଆସେ। ହେନ୍ତା ସବୁ ଇ ଉପାୟ ହଉଛେ ଯେ କେନ୍ତା ଆମେ ଘରୋଇ ସଂସ୍ଥାକେ ପୁଷମା ଆଉ ଆମର୍ ଅର୍ଥଟାକେ ଲାଗ୍ମା। ଆଗାମୀ ଦିନରେ ଦେଖାଯିବା ଦର୍ଶକ ବନ୍ଧୁ, ଯେନ୍ ଇ କ୍ୟାମ୍ପ ସଂସ୍ଥାକେ MMU ଦାୟିତ୍ୱ ଦିଆଯାଇଛେ, ସେମାନେ ଗାଁ ଗାଁ ଥି କେନ୍ ପ୍ରକାର ସ୍ୱାସ୍ଥ୍ୟ ସେବା ଯୋଗଉଛନ୍। ସରକାର ତ ଡାଇରେକ୍ଟ ନି ଯୋଗାବା କହିକିରି ୟା ଚାକିରି ଦେଇ କାଜେ ପଡ଼ବା କହିକିରି ଏଇ ପ୍ରକାର ସବୁ କାମ ସବୁ କରୁଛେ ଯେ ଘରୋଇ ସଂସ୍ଥା ହାତେ ଯେନ୍ ଏଖେନ୍ ସେମାନେ ନର୍ସ ରଖବେ, ଡକ୍ଟର ରଖବେ, ତାଙ୍କର୍ ବି ନିଶ୍ଚିତ ଭାବରେ ମାନେ ପଇସା ନେବେ। ଆଉ ସେମାନକେ ସେ ତାଙ୍କର ଯୋଗ୍ୟତା ବିଶେଷ ନି ଦେଖିକିରି ତାଙ୍କେ ପଇସା ନେଇକିରି ଆଗାମୀ ଦିନ ଥେ ଚାକିରିରେ ରଖବେ କହିକିରି ନିଶ୍ଚିତ ଭାବରେ ଇଟା ମାନେ ଦୋରାଏ ନିନ। କାଏଁଯେ କି ଆଗରୁ ବି ଏନ୍ତା ଏକ୍ଜାମ୍ପଲ୍ ଅଛେ। ଆପଣ ସାମାନ୍ୟ ଯଦି ଡ୍ରାଇଭର ଆପଏଣ୍ଟମେଣ୍ଟ ଥି କ୍ୟାମ୍ପ ସଂସ୍ଥା ହେନ୍ତା ମନ ଇଚ୍ଛା ମାନେ କାହାକେ ଉଠଉଛେ, ବସଉଛେ, ଆଉ ନୂଆ ଲୋକ୍ ରଖୁଛେ, ତାଙ୍କରନୁ ପଇସା ନଉଛେ, ରିନୁଆଲ ଲାଗି ବି ଯଦି ପଇସା ନଉଛେ, ଆଗାମୀ ଦିନରେ ହେନ୍ତା ଅନେକ ନଜିର ବି ଆପଣମାନଙ୍କର ସାମ୍ନା ଥି ନେଇକିରି ଆଇବି। ଯଦି ଲୋକମାନଙ୍କର ଯଦି ଅଭିଯୋଗ ହେବା, ଯଦି କେନ୍ କିଏ ଯଦି ଏନ୍ତା ପଇସା ଦେଇଥିବା, ହେଲେ ସେ ବିଷୟରେ ବି ଆପଣକେ ନେଇକିରି ଆଇବି। କିନ୍ତୁ ଗୁଟେ ଧାରଣା ଯେନ୍ କ୍ୟାମ୍ପ ସଂସ୍ଥା ବିଷୟରେ ବନିକିରି ଆଇଛେ ପୂର୍ବରୁ, ଏତ୍କି କମ୍ପ୍ଲେନ୍ ହେଲା ବାଦ ବି ନିଶ୍ଚିତ ଭାବରେ ମୁଇଁ ବି କେତେ ଭିଡ଼ିଓ କରିଛେଁ ତାର୍ ବିଷୟରେ, ସମସ୍ତେ ଜାଣିଛନ୍, ହେଲେ ବି ସେ କ୍ୟାମ୍ପ ସଂସ୍ଥାକେ ଗୁଟେ ନୂତନ ଦାୟିତ୍ୱ ଦିଆଯାଉଛେ। ଆପଣମାନେ ଦେଖୁନ୍, ଇନେ ସୁନ୍ଦରଗଡ଼ର ଲୋକ୍ ଯେତ୍କି ବି କରପ୍ସନ୍ ହଉଛେ କହୁନ୍ କି ଯେତ୍କି ବି ସାମ୍ନା ଲୋକ୍ କରପ୍ସନ୍ କରୁଛେ କହୁନ୍ କି ସରକାରୀ ଲୋକ୍ କରପ୍ସନ୍ କରୁଛେ କହୁନ୍, କିଛି ମାନେ ସେ ଯେନ୍ ସେଟା ପ୍ରତିପତ୍ତିଶାଳୀ ୟା ପ୍ରଭାବଶାଳୀ ସଂସ୍ଥା ହଉ, ଘରୋଇ ସଂସ୍ଥା ୟା ପୁଞ୍ଜିପତି ଲୋକ୍ ହଉ, ସୁନ୍ଦରଗଡ଼େ ମାନେ ସବୁ କିଛି ସମ୍ଭବ ଆଏ। ହେଥିର୍ ଲାଗି ମାନେ କରପ୍ସନ୍ଟା ଇନେ ଚରମ ସୀମା ଟପି ଯାଇଛେ। ନିଶ୍ଚିତ ଭାବରେ ସରକାର ତାର୍ ଉପରେ ଅଙ୍କୁଶ ଲଗେଇକେ ଚେଷ୍ଟା କରୁଛନ୍। କେତେବେଲେ ଭିଜିଲାନ୍ସ ରେଡ୍ ହଉଛେ ତ କେତେବେଲେ ଆଉ କାଣା ହଉଛେ। କିନ୍ତୁ ସବୁନୁ ଗୁରୁ ଦାୟିତ୍ୱ ରହେଲା ଆମର୍ ଦର୍ଶକ ବନ୍ଧୁ, ଯେନ୍ଟାକି ସରକାର ବି ଦାୟିତ୍ୱ ରହେଲା, ସରକାରକେ ଯେନ୍ମାନେ ପରିଚାଳନା କରୁଛନ୍ ଆମର୍ ପ୍ରଶାସନିକ ଲେଭେଲରେ, ଡିଷ୍ଟ୍ରିକ୍ଟ ଲେଭେଲରେ, ତାଙ୍କର୍ ଦାୟିତ୍ୱ ରହେଲା ଦର୍ଶକ ବନ୍ଧୁ, ଯେ ସରକାର କେନ୍ତା ବଦନାମ ନି ହଉ। ନିଶ୍ଚିତ ଭାବରେ ସରକାର ସବୁ ସୁବିଧାଟା ଆମକେ ଯୋଗଉଛନ୍, ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର। କିନ୍ତୁ କେତେବେଲେ ଆପଣ ଦେଖୁନ୍, ଆମକେ କିଛି ଅସୁବିଧା ନି ହେବା ଠିକ୍ କଥା, କିନ୍ତୁ 2 ଦିନ ଆଗରୁ ଦେଖୁନ୍, ସେ ବିଚରା ବାହାର ରାଜ୍ୟର ଲୋକର ଗୋଡ଼ ଯୋଡ଼ି ନି ହେଲା। ଆମର୍ ସୁନ୍ଦରଗଡ଼େ ଏତ୍କି ବି ସ୍ୱାସ୍ଥ୍ୟ ସେବା ସକ୍ଷମ ନି ନ ଯେ ଗୁଟେ ଲୋକର ଗୋଡ଼ ଭାଙ୍ଗି ଯାଇଥିଲେ ତାର୍ ହାଡ଼କେ ଠିକ୍ କରାଯାଇ ପାରବା। ଇଟା ହଉଛେ ଆଜିର୍ ଦିନର ମାନେ ବାସ୍ତବିକ ସତ୍ କଥା ଦର୍ଶକ ବନ୍ଧୁ। ଆପଣ ଚିନ୍ତା କରୁନ୍ ଯେ ମୁଇଁ ସତ୍ କହୁଛେଁ କି ମିଛ୍ କହୁଛେଁ। ଆପଣ ଚିନ୍ତା କରୁନ୍, ଯାଉ ଯାଇକରି ଆପଣ ପଚରୁନ୍ DPMକେ ଯେ ଶବ ବାହକ ଗାଡ଼ିକେ କାଁଜେ ପରିବର୍ତ୍ତିତ କରାଗଲା MoU ଥି, ଆଉ ସେଟାକେ ସ୍ୱାସ୍ଥ୍ୟ ବିଭାଗ ଆଗାମୀ ଦିନରେ ତାର୍ ନିଜର ଅଣ୍ଡର ଥି ନେବା ଆଉ ତାକର୍ ପରିଚାଳନା ଦାୟିତ୍ୱ ସେ କ୍ୟାମ୍ପ ତୁଲାବା। ଆଉ କ୍ୟାମ୍ପର ହିଁ ସବୁ କର୍ମଚାରୀ ରହେବେ, ସେଟା ଡକ୍ଟର ହଉ, ନର୍ସ ହଉ ୟା ANM ହଉ, ସେ ସବୁ ରହେବେ। ହେଲେ କାଁଜେ ମାନେ ଇତାର୍ ଲାଗି ରେଗୁଲାର ପୋଷ୍ଟିଂ ହେବା? ନିଶ୍ଚିତ ଭାବରେ ଯେନ୍ ଛୁଆମାନେ ନର୍ସିଂ ପଢ଼ିକରି ଘରେ ବସିଛନ୍, ଚାକିରି ଲାଗି ଆପ୍ଲାଏ କରିଛନ୍, ତାଙ୍କର୍ କାଏଁ ହକ୍ ନିନ ସରକାରୀ ଚାକିରି କରବାର୍? ସେମାନେ ଗୁଟେ ଘରୋଇ ସଂସ୍ଥା ଅଣ୍ଡର ଥି କାଁଜେ ଚାକିରି କରବେ? ପଏସା ଆମର୍ DMFର ଲାଗ୍ବା। ଆପଣ ଦେଖୁନ୍, ଆମର ଯେନ୍ ଡ୍ରାଇଭର ଘରା ଯେନ୍ତା ଭୁଗୁଛନ୍, ଯେ DMFର ପଏସା, ଆମର ଜିଲ୍ଲାର ପଏସା ସେମାନେ ପାଉଛନ୍, ସତ୍ କଥା ଏ, କିନ୍ତୁ ତାର୍ ସାଙ୍ଗେ ସାଙ୍ଗେ ସେମାନେ ସେ ଯେନ୍ ସଂସ୍ଥାର କେତେ ଅତ୍ୟାଚାର ଭୁଗୁଛନ୍, ସେଟା ଡ୍ରାଇଭର ମାନକେ ଯାଇକରି ପଚରୁନ୍। ଆଗାମୀ ଦିନରେ ଇ ପ୍ରକାର ଯେନ୍ MoU ୟୁନିଟ୍ର କର୍ମଚାରୀ ମାନଙ୍କର ସାଙ୍ଗେ ନି ହେବା କହିକରି କିଏ ସେ ତାର୍ ମାନେ ଗ୍ୟାରେଣ୍ଟି ଦେବା ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ଆଗାମୀ ଦିନରେ ଜନା ପଡ଼ବା। ଯେନ୍ ଶବବାହକ ଗାଡ଼ିକେ ସେ MoU କରିକରି ଠିକ୍ କରାହେଇଛେ କି ଭୁଲ କରାହେଇଛେ, ସେଟା ତ ଆପଣମାନେ କହେବେ। ମୋର୍ କାମ ଥିଲା ଆପଣମାନଙ୍କ ସାମ୍ନାଥି ଫ୍ୟାକ୍ଟ ଆନିକରି ରଖିଦେବା ଯେ ଶବବାହକ ଗାଡ଼ିକେ କନଭର୍ଟ କରାହେଇକରି MoU କରାଯାଇଛେ। ବାକି ଆପଣଙ୍କର ଉପରେ, ସରକାର ଉପରେ। ସରକାର ଯଦି ଠିକ୍ ଭାବୁଛେ, ନିଶ୍ଚିତ ଭାବରେ ସେଟା ଠିକ୍ ଆଏ। ଯଦି ଆପଣମାନେ ଠିକ୍ ଭାବୁଛନ୍, ନିଶ୍ଚିତ ଭାବରେ ଠିକ୍ ଆଏ। ମୋର୍ କାମ ହଉଛେ ସବୁବେଲେ ଆପଣମାନଙ୍କର ସାମ୍ନାଥି ଫ୍ୟାକ୍ଟ ଆନିକରି ରଖିଦେବାର୍। ମୁଇଁ ଆପଣମାନଙ୍କର ସାମ୍ନାଥି ଫ୍ୟାକ୍ଟ ରଖିଦେଲି ଯେ ଆଜିର୍ ଦିନ ଥି ବି ସ୍ୱାସ୍ଥ୍ୟ ସେବାନୁ ଲୋକ୍ ବଞ୍ଚିତ ହଉଛନ୍। ଆଉ ସତ୍ କଥା, MoU ମାଧ୍ୟମରେ ଘର୍ ଘର୍, ଗାଁ ଗାଁ ପହଞ୍ଚୁଛେ ସ୍ୱାସ୍ଥ୍ୟ ସେବା ନିଶ୍ଚିତ ଭାବରେ। କିନ୍ତୁ ଯେତେବେଲେ ଆପଣଙ୍କର ଜିଲ୍ଲା ହେଡ଼କ୍ୱାର୍ଟର ଥି ଗୁଟେ ଲୋକ୍ ଭର୍ତ୍ତି ହଉଛେ, ତାକେ ଆମେ ତାର୍ ହାଡ଼ ବି ମାନେ ଜୁଡ଼ବାର୍ ଲାଗି ଆମର୍ ହସ୍ପିଟାଲ ସକ୍ଷମ ନିନ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆଜିର୍ ପରିସ୍ଥିତି ଇଟା। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଆଗାମୀ ଦିନରେ ଫେର୍ କଥା ହେମା। ଆଉ ଯିବାର ଆଗରୁ ଫେର୍ କହେବି, ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ ହେଲେ ବହୁତ ମାତ୍ରାରେ ଫେସବୁକ୍ରେ ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କକେ ବି ସେୟାର କରୁନ୍ ଫେସବୁକ୍ରେ। ଆପଣ ଜାଣିଛନ୍, ଅନ୍ୟମାନକେ ବି ଆପଣମାନେ ଏଟାକେ ସେୟାର କରୁନ୍। ଆଉ ଯଦି ଭିଡ଼ିଓ ଭଲ୍ ଲାଗୁଛେ, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।